ଜୁହାର, ଜୟ କୋଶଲ, ଜୟ ମା ସମଲେଇ। ଭାରତ ଏନ୍ତା ସ୍ୱାଧୀନ ନାଇଁ ହେଇ। ଭାରତ ଲାଗି ବହୁତ ଲୋକ୍ ଜୀବନ ଦେଇଛନ୍। ଭାରତ ଦେଶ ହଉଛେ ଗୁଟେ ଗଣତାନ୍ତ୍ରିକ ଦେଶ ହେ। ଇ ଭାରତ ଦେଶ ଲାଗି ବହୁତ ଏନ୍ତା ଶହୀଦ ହେଇଛନ୍, ବହୁତ ଭାରତ ଦେଶ ଆଜାଦ ଲାଗି। ଆଜି ଆମର୍ ଅଞ୍ଚଳ ବି ଅବହେଳା ଗୁଟେ ଶିକାର ହେଇକରି ଅଛେ। ହେଲେ କୋସଲାଞ୍ଚଲ ଆଜ୍ ଯେନ୍ ଅବହେଳାରେ ଅଛେ, ଭାରତର ଗୁଟେ ଗରିବ ରାଜ୍ୟ ବୋଲି ଗୁଟେ ହିସାବରେ କର୍ମା ବେଲେ ବି ଗଣତିରେ ତାନୁ ବି କମ୍ ଆସ୍ବା। ଆମର୍ ପଶ୍ଚିମ ଓଡ଼ିଶାରେ କୋସଲାଞ୍ଚଲରେ ଯେତେ ଧନ ସମ୍ପତ୍ତି ଅଛେ, ସବୁ ଲୁଟ୍ମାର୍ ଚାଲିଛେ, ଇ ଅଞ୍ଚଳକେ ବରବାଦ କରି ଚାଲିଛନ୍। ହେଲେ ଇତାର୍ ପ୍ରତି କାହାକେ ଦରଦ ନାଇଁନ, ନା ଆମର୍ ନେତାକେ ଅଛେ, ନା ଆମର୍ ମନ୍ତ୍ରୀକେ ଅଛେ। ଇ ଅଞ୍ଚଳ ଖାଲି ବରବାଦ କରବାର୍ ଲାଗି ଆଇଛନ୍ ସେମାନେ। ମତେ ଦୁଃଖ ଲାଗ୍ସି, ଆମର୍ ଅଞ୍ଚଳ ନେତାମାନେ ବି ଇ ଅଞ୍ଚଳ ଲାଗି ସେମାନେ ନୁହନ୍, ଏମାନେ ଖାଲି ଇ ଅଞ୍ଚଳକେ ଶୋଷଣ କରବାର୍ ଲାଗି ଆଇଛନ୍। ଆମର୍ ଅଞ୍ଚଳର ନେତାମାନେ ଆମର୍ ଏତ୍କି ଭଲ୍ ଥିତେ ବୋଲେ ଆମର୍ ଦାବିକେ ବିଧାନସଭାରେ କରତେ। ହେଲେ ଆମର୍ ବିଧାନସଭାରେ ସେମାନେ ଘୋଷଣା କେବେ ନାଇଁ କରଲେ କି ଆମର୍ ପଶ୍ଚିମ ଓଡ଼ିଶାର ହକ୍ ଲାଗି କେବେ ଆବାଜ ନାଇଁ ଉଠାଲେ। ସେମାନେ ଓନ୍ଲି ତାକର୍ ଫାଇଦା ଦେଖୁଛନ୍। ଗୁଟେ ନେତା ବନସନ୍ ଯେ କାରଣ କାହାର୍ ଲାଗି ନେତା ବନସନ୍? ଆମର୍ ଲାଗି ବନସନ୍ କି ତାକର୍ ପର୍ସନାଲି ତାକର୍ ଉନ୍ନତି ଲାଗି ବନସନ୍? ଦୁଃଖ ଲାଗୁଛେ, ଆମର୍ ଲୋକକୁ ବୁଝବାର୍ କଥା। ଆମେ ଗଣତନ୍ତ୍ର ଦେଶର ହେଇକିନା ବି ଆମେ ଗୁଟେ ଅବହେଳା ଶିକାରର ଅଛୁ। ହେତ୍କି କହେବାର୍ ଚାହେସିଁ, ଜୟ କୋଶଲ, ଜୟ ମା ସମଲେଇ।